ଜୟ ମା ସମଲେଇ। ଆପଣମାନକେ ସ୍ୱାଗତ କରୁଛେଁ ମୋର୍ ପହଲା ଭିଡ଼ିଓରେ। ତ ଆଜି ମୋର୍ ପହଲା ବ୍ଲଗ୍ ଷ୍ଟାର୍ଟ କରବାର୍କେ ଯାଉଛେଁ। ତ ଆଜିକାର ଆମର୍ ପହଲା ବ୍ଲଗ୍ ଷ୍ଟାର୍ଟ କର୍ମା। ଆର୍ ଆଜିକାର ମୌସମ ବାହାରେ ଭଲ୍ ଅଛେ, ତ କେନ୍କି ଗୁଟେ ବୁଲି ଯିବାର ପ୍ଲାନ୍ କରିଛୁଁ। ଚାଲ ଯିମା, ଦେଖମା। ଏମାନ୍‌ରେ କେନ୍କେ ବୁଲି ଯିବାର ଗୁଟେ ମୁଡ୍ ବନା ହେଇଛେ, ତ ଇଖେନ୍ ତକ୍ ଡିସାଇଡ୍ ନି ହୁଏ କି କେନ୍କେ ବୁଲି ଯିମୁ। ତ ଚାଲ ଆମର୍ ସାଙ୍ଗେ ଆଉ ଦେଖମା ଆଜିକାର ଭିଡ଼ିଓ। ଆମେ ବାହାରି ସାରିଲୁନ। ଏଖେନ୍ ତକ୍ ଡିସାଇଡ୍ ନି ହୁଏ କି କେନ୍କେ ଯିମୁ। ତ ଗାଡ଼ି ଯେତେ ଦୂର ଯାଉଛେ ତ ଚାଲୁ, ଇହାଦେ ଏକା ପହଲା ଯିମା। ବାକି ଯେନ ଗାଡ଼ି ଅଟକିବା, ସେନ ପେଟ୍ରୋଲ ଯେନ ସରବା, ତାର୍ ମାନେ ହେନ ଅଟକି ଦମା। ପାର୍କକେ ଦେଖିକରି ଇହାଦେ ଓଭର ବ୍ରିଜ୍, ଓଭର ବ୍ରିଜ୍ ଚା ଦୁକାନ ଅଛେ, ଚାଏ କ୍ଲବ୍ ବୋଲେ। ତ ସେନ୍କେ ପହଲା ଯାଉଁ, କେନ୍ତା ସିଷ୍ଟମ୍ ସବୁ ଆପଣମାନକେ ଭିଡ଼ିଓ ମାଧ୍ୟମରେ ଦେଖାବାର୍କେ ଯାଉଛେଁ। ଚାଲ ଯିମା ବଲାଙ୍ଗୀରିଆ ଚାହା, ଯେନ୍ଟାକି ଆମର୍ ସୁକରା ଓଭର ବ୍ରିଜ୍ ଅଛି। ତ ଦେଖ, ଇଟା ଆମର୍ ସେ ହିରୋ, ଯେନ୍ଟା କି ଫଟୋ ହେବାର୍କେ ଆଗ ପଲେଇଛେ। ଇଟା ହଉଛେ ଚାଏ ବାଲା କଫି ସପ୍। ବହୁତ ଦୂରରୁ ଆଏସନ୍ ଲୋକ୍ ଏନ୍କେ ଚାହା ପିଇ। ମୌସମର ଲାଗି ଚାହା ପିଆବାର ଦେଖ ଯେନ୍ତା ହେଇଛେ ସୁବିଧା। ପୁରା ଜନେ ଚାହା ନି ପିଇବାର୍ ଥିଲେ ବି ପିଇବା, ଯେନ୍ ହିସାବେ ଡେକୋରେଟ୍ ହେଇଛେ ପୁରା ଦେଶୀ ଢାଞ୍ଚାରେ। ବହୁତ ପରିମାଣରେ ଭିଡ଼ ବି ଇନ ହଉଛନ୍। ଚଲ, ତ ଚାହା ତ ଆମେ ଆନି ସାରିଲୁନ, କେନ୍ତା ଅଛି ଟେଷ୍ଟ କରିକରି ଆପଣଙ୍କର ସାଙ୍ଗେ ଭେଟ୍ ପଡୁଛେଁ। ତ ଚାହା ପିଇ ସାରିଲା ପରେ ଇହାଦେ ଘରକେ କେତେଟା କୁନିଆ ବୁଲେଇଛନ୍, ତ ତାକର୍ ଲାଗି କିଛି ଖାଇବାର୍କେ ଆନି ଯିବାର୍ ପଡୁଛେ। ତ ଫେର୍ ଘରକେ ଯାଇକରି ଇଟା ଘରୁ ଫେର୍ ଟାଉନ୍ ଭିତରକେ ଆବାର୍ ପଡ଼ଲା, ଡବଲ୍ ହଇରାଣ। ତ ଚାଲ, କିଛି ଗୁଟେ ଆନି ପକାମା ତାକର୍ ଲାଗି। ଇଟା ଆମେ ଅଧା ଭିତରକେ ପଲେଇ ଆସ୍ଲୁନ, ବାକି ଏତେ ବେଲ୍ ହେଲାନ ଗୁପଚୁପ୍ ଦୁକାନ୍ ନି ଦିଶବାର୍। ଯେହେତୁ ଗୁପଚୁପ୍ ନେବାର୍ ଅଛେ, ତ କେନ ମିଲବା ଟାଉନ୍‌ରେ, ଇହାଦେ ଘାଟି ହେବାର୍ ପଡ଼ବା ତାହେଲେ। ଆସ ଘାଟି ହେମା, ଆରୁ ଯେନ୍ତା କଲେ ତ ନେବାର୍କେ ପଡ଼ବା ଏକା। ଇଟା ଉପରେ ଦେଖିପାରୁଥିବ, ଇଟା ହଉଛେ ଆମର ବଲାଙ୍ଗୀର ଭୀମ ଭୋଇ ମେଡିକାଲ କଲେଜ, ଯେନ୍ଟା କି ସେଭେନ୍ ହିଲ୍ସ। କଥା ଛାଡ଼, ତ ପହଲା ଆମକେ ଗୁଟେ କାମଟେ ନିପଟେଇ ଦେବାର୍ ପଡ଼ବା, ଯେନ୍ଟା କି ପହଲା ଯିବାର୍ ପଡ଼ବା। ଆମର୍ ଗୁଟେ ଦୁକାନ ଅଛେ, ଗୁଟେ ମାମା ଦୁକାନ, ଯେନ୍ଟା କି ଫ୍ୟାସନ୍ ହବ୍। ଆସ, ଇନକେ ଅଲ୍ ଭେରାଇଟି ମେନକାଇଣ୍ଡର ସବୁ ଜିନିଷ୍ ମିଲବା। ତ ଦେଖ, ଯେନ୍ଟା କି ରାଣୀପଡ଼ାରେ ଅଛେ। ଆସ, ଇନକେ ସବୁ ପ୍ରକାରର ଅଲ୍ କମ୍ପ୍ଲିଟ୍ ପ୍ୟାକେଜ୍ ମିଲିଯିବା। ଆସ ଯିମା ଭିତରକେ ଆର୍ ଦେଖମା ଭିତରେ କେନ୍ତା ସିନ୍ ହଉଛେ। ଦୁକାନେ ଯେନ୍ କାମ୍ ଥିଲା ସେଟା ସାରିକରି ଇହାଦେ ଆମେ ଚାଲୁନ୍ ସେ ଗୁପଚୁପ୍ ଦୁକାନର ସନ୍ଧାନ କରି। ଏତେ ବେଲ୍ ହେଲାନ ନି ମିଲବାର୍, କାହିଁ କାହିଁ ଗଲେ, ବଲାଙ୍ଗୀରର ଏତେ ଗୁପଚୁପ୍ ଦୁକାନ ଯେ। ତ ଫାଇନାଲି ଡେଲି ମାର୍କେଟ ଭିତରକେ ଏକା ଯିବାର୍ ପଡ଼ବା, ଆର୍ ସେନୁ ଏକା ଆମକେ ମିଲିଯିବା ଲାଗୁଛେ। ତ ଚାଲ ଯିମା ଡେଲି ମାର୍କେଟ ଭିତରକେ ଗୁପଚୁପ୍ ଦୁକାନ ନୁରି। ଇଟା ଆସିଗଲୁନ ଡେଲି ମାର୍କେଟ ଭିତରକେ, ବାକି ଏଖେନ୍ ତକ୍ ତ ମିଲବାର୍ ନି, ମିଲିଗଲା ବୋଧେ। ଇଟା ଗୁଟେ ନୁରି ନୁରି କରି ଇନ ଗୁଟେ ଗୁପଚୁପ୍ ଦୁକାନଟେ ମିଲିଛେ। ତ ଇଟା ଗୁଟେ ଗୁପଚୁପ୍ ଦୁକାନ ମିଲିଗଲା। ତ ଇନୁ ଚାଲ ନେଇଯିମା ନ, ଆଉ ଘାଟି ହେବାର୍ ନି ପଡ଼େନ, ମିଲିଗଲା। ସାମାନ ଘିନି ସାରିଲା ପରେ ଇହାଦେ ଘରକେ ଇଟା ଫିରୁଛୁନ୍, ତ ଘରକେ ଯାଉନ୍, ତାପରେ ଘରେ କାଣା ସିନ୍ ହେଇଛେ ଦେଖମା। କାଏଁ କି କୁନୁଆ ହିସାବେ ଆଇଛନ୍, ତ ଘରେ କେନ୍ତା ସିନ୍ ଅଛେ ସେଟା ଦେଖମା। ଇହାଦେ ତ ଆମେ ଯାହା ଯାହା ଦରକାର ଥିଲା ସବୁ ଧରି ସାରିଲୁନ, ତ ଚାଲ ଘରକେ ଯିମା, ଦେଖମା କାଣା ଅଛେ ସିନ୍। ଆନନ୍ଦ ସାର୍ ପହଲା ବସିକରି ଗେପା ମାରିଥିଲାନ ମତେ ଦୁକାନକେ ଘିନି ପଟେ କରି। ଆଶା କରୁଛେଁ ଆପଣମାନକେ ମୋର୍ ବ୍ଲଗ୍ ଭଲ୍ ଲାଗିଥିବା। ଆଉ ଯଦି ଭଲ୍ ଲାଗଲା ତ ସପୋର୍ଟ କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଆର୍ ଆଗକେ ଏନ୍ତା ଭିଡ଼ିଓ ଦେଖବାର୍କେ ଚାହୁଁଛ ବୋଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଅନ୍ କରିଦିଅ। ତ ମିଲମା ଆଉ ଗୁଟେ ନୂଆ ଭିଡିଓରେ। ଜୟ ମା ସମଲେଇ।